ଜୋର୍ ଯିମା ସମଲେଇ। ଆଜି ଆସୁନ୍ ଆମାଜନ୍ ମ୍ୟାଜିକ୍ ଆମର୍ ରିଙ୍ଗଟୋନ୍ କେନ୍ତା କରି ଦେମା, ମାନେ ସେ ରିଙ୍ଗଟୋନ୍ ଦେବାର୍ ଅଛେ, ରିଙ୍ଗଟୋନ୍ ଦେମା। ମାନେ ଯେନ୍ତା ମୁଇଁ ଆପଣମାନକେ ସେଟିଂ କହିମି, ସେଟିଂରେ ଯଦି କିଏ ଜଣେ କଲ୍ କରବା, ମନେକର ମତେ କଲ୍ କଲା ମୀରା, ମୀରା ବୋଲିକରି କଲ୍ ହେଲା। ମୀରା କଲ୍ ଆଲା ପରେ ମୁଇଁ ମୀରା, ମୀରା, ମୀରା ବୋଲଲା। ଚଲୁନ୍ ଦେଖମା କେନ୍ତା ହଉଛେ। ଆପଣମାନେ କାଁ କରବେ, ଆପଣମାନଙ୍କର ଫୋନ୍କେ ପଲେଇ ଯିବେ। ଫୋନ୍କେ ମୁଇଁ ଯେନ୍ତା ଯିମିଛେଁ, ଦେଖୁନ୍, ଆପଣମାନଙ୍କର ଫୋନ୍କେ ପଲେଇ ଯିବେ। ଯେନ୍କେ ଆପଣମାନେ କଲ୍ କରସନ୍, ସେନ୍କେ ପଲେଇ ଯିବେ। ଦେଖୁନ୍, ମୁଇଁ ଆଇମି। ଦେଖୁନ୍, ଆଇମି ଟିକେ ପରେ। ଆଇଲା ପରେ ଆପଣମାନେ 3.comକେ କ୍ଲିକ୍ କରବେ। 3.comକେ। ଆର୍ 3.comକେ କ୍ଲିକ୍ କରବା ବେଲେ ଉପରକେ, ଉପରକେ କରବେ, ହେଲା। ଆରୁ ଇନକେ ସାଉଣ୍ଡକେ କ୍ଲିକ୍ କରବେ, ତାପରେ ଇନକେ ଇଟା ଆଏବା, ତାପରେ ତଲକେ ଆସବେ ଫେର୍ ଆଉ ଟିକେ। ତଲକେ ଆସି ସାରଲା ପରେ ଆପଣମାନେ କାଁ କରବେ, ଉପରଟା ପୁରା ତଲକେ କରିଦେବେ। ତଲକେ ହେଇ ସାରଲା ପରେ ଆପଣ ଉପରେ ଥିବା ଯଦି ତଲକେ କରିଦେବେ, ତଲକେ କରି ସାରଲା ପରେ ଆପଣମାନଙ୍କର ରିଙ୍ଗଟୋନ୍ ସେଟ୍ ହେଇଗଲା। ଜୁହାର, ଜୁହାର। ଯଦି ଭଲ୍ ଲାଗିଥିବା ଲାଇକ୍, ସବସ୍କ୍ରାଇବ୍ କରି କରି ଦେଇଥିବେ। ଆର୍ ଯଦି ଆରୁ ମୋର୍ ଚ୍ୟାନେଲ୍କେ ନୂଆ ଆଇଛନ୍ ଯଦି ଆର୍ ଲାଇକ୍, ସବସ୍କ୍ରାଇବ୍ କରବେ। ଆରୁ ମୋର୍ ଆଇଡିକେ ଫଲୋ କରୁନ୍, ଆରୁ ମୋର୍ ଇନଷ୍ଟାଗ୍ରାମ ଆଇଡି ଅଛେ। ଦେଖୁନ୍, ଚାଲୁନ୍, ରହିଲି। ଜୁହାର, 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 ଜୁହାର।